ହ୍ୟାଲୋ, ଏତେ କାମ୍ ଯେ ନି କହନ। Hello friends, good morning. ଆରୁ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆଉ ସକାଲୁ ସକାଲୁ ଇଟା ଟାଇମ୍ ହେଇଗଲାନ ମୋର୍ 7 ବାଜିଛେ। ବାକି ମୁଇଁ ଇଟା ଆଲୁ ସିଝେଇ ଦେଇଛେଁ। ଆଲୁ ସିଝାବାର୍ ମାନେ ହଉଛେ କାଣା କି ଛତି ଫୁଟିଛେ, ପୁଆଲ୍ ଛତି, ବେଲେ ମିକ୍ସ ତରକାରୀ ହେବା, ଆଲୁ ସିଝା ଚିଟକି କରି। ବେଲେ ସମସ୍ତଙ୍କୁ ହେବା, ଦାଇଲ୍ ନି ରାନ୍ଧେନ ଆଜି ବୋଲୁଛେଁ। ଆରୁ ହେଟା ଚାହା ପାଏନ୍ ମାନେ ସବୁ ପିଇ ସାରିଲେନ। ନିନି ସିଆଡ଼େ ଟିକେ ଅଛେ, ଯୋଉ ଡାକିଦେମା, ତାର୍ ହୋମୱାର୍କ ମାନେ କରବା, 7 ବାଜିଲାନ। ଆରୁ ଯେ ଫିର୍ ଇଟା କଦଲୀ ଭାଜମି ପିଠଉରେ, କର୍ନଫ୍ଲୋରରେ ନିନି ମାନଙ୍କୁ, ଆର୍ ଆମେ ଇଟା କର୍ଲା ଭାଜମୁ। ଛତି ତରକାରୀ, କର୍ଲା ଭଜା, କଦଲୀ ଭଜା ହେବା। ବାଦଲ ପାଗ୍, ମିକ୍ସ ପାଗ୍ ରଖିଛେ ତାର୍ ମାନେ। ସିଆଡ଼େ ଭାତ୍ ପାଏନ୍ ବସା ହେଇଗଲାନ। ଦେ ଫୋନ୍ ଦେ। ଦେ। ଧର। ଫୋନ୍ ଆନଲା କାନ୍ଦୁଛେ। ପ୍ରତ୍ୟାଶା କାନ୍ଦୁଛେ ଗୁନ ଗୁନ। ଆଜି ନୂଆ ଟ୍ରିକ୍ଟେ ଷ୍ଟାର୍ଟ କରବାର୍ ଲାଗି ଯାଉଛେଁ, ଇ ପେଟର୍ ଚର୍ବି କମବାର୍ ଲାଗି। ଆର୍ ଯଦି ବି ସକ୍ସେସ୍ ହେମି ବଏଲେ ଆପଣମାନଙ୍କୁ କହେମି କାଣା ଯେ। ଆପଣମାନେ ଦେଖିକରି ବି ଯିଏ ଯେନ୍ତା ଜାନିପାରବେନ କାଣା ଯେ। ଛତି। ପାଏନୁ ଟିକେ ଅଧିକା, ଅଧା କେଜିନୁ କମ୍। ଚାଲିଛେ ମୋର୍ ରନ୍ଧା ବଢ଼ା। ଏଟା କଦଲୀ ଟିକେ ଭେଜି ଦଉଛେଁ ଆଗେ, ତାପରେ ଯେ ହେଟା କର୍ମା ଛତି ଆଲୁ ମିକ୍ସ ଝୋଲ, ଆଲୁ ସିଝା ଚିଟକି କରି। ମସଲା ବାଟି ଆନଲି ନ ସିଲେ, ଗ୍ରାଇଣ୍ଡର ତ ଚଲବାନି। ହେଟା ଫିର୍ କର୍ଲା ଇଞ୍ଛେ ଭାଜମା କାଟି କରି। ଆଗେ ତ ଛତି ଆରୁ ଭଜାଟା ମୋର୍ ଜରୁରୀ, ସେ ନିନି ଖାଏବା ଆଉ ନେବା ଯେ। ତାରପରେ କର୍ଲା ଭଜାଟା ପଛେ କରୁଥିଲେ ବି ହେବାନି, ପଛେ ବେଲେ ବି ହେନ୍ତା ଆଜ୍ଞା ଖାଇକରି ଯିବେ ବୋଲିକରି। ସେ ତାୱା ଇ କଢ଼େଇରେ ବି ତ ବଢ଼ିଆ ହେସି ବୋଇଲେ କଢ଼େଇରେ ଇଟା ଭାଜି ଦଉଛେଁ। ଆଜ୍ ସବକର୍ ଲାଗି ହେଇଛେ ଆମର୍ ଛତି ତରକାରୀ, କଦଲୀ ଭଜା, ଟିଫିନରେ ଫିର୍ ଭାତ ଭଜା, ଇଆଡ଼େ ଫିର୍ ଭାତ ଭଜା। ପୁଛି କରି ଖାଇଦେଲୁ ଭାତ, କେନ୍ତା ଲାଗଲା? ବହୁତ ବଢ଼ିଆ, ପୁରା ଟେଷ୍ଟି। ହେନ୍ତା କେଁ? ତ ଟିଫିନର ଭାତ, ଇଟା ଭାତ ଥଣ୍ଡା ନି ହେଇଥିଲେ କାଣା ହେସି କି, ଏନ୍ତା ଗୁମଗୁମି ଯାଉଛେ ଖରା ଆଉ ବର୍ଷା ନେ ମିକ୍ସ ହେଇକରି, ବଏଲେ ହେନୁ ଝାଲ ବାହାରି କରି ଭାତ ବି ଟିକେ ସେ ଫନଫନାଲା ଏନ୍ତା ହେଇଯାଏସି 2 ବଜେ ଖାଏଲା ବେଲକେ। ହେଥିର୍ ଲାଗି ଭାତକେ ଇଟା ଖୁଲା ରଖିଦେଇଛେଁ ଟିକେ ଥଣ୍ଡା ହଉ ବୋଲିକରି। ଏକଟେ ଧରଲାନ ଯେ ନି କହନୁ। କପଡ଼ା ଲତା ଘିଚି ଦେଇଥାଉଁ ବୋଲଛେ ମୁଇଁ, ଗାଧବାର୍ ଅଛି କିନି, ଭିତରେ ଗାଧଲା ବେଲେ ବର୍ଷା ହେଲେ ଭିଜି ଯିବା। ବର୍ଷା ପଲେଇ ଆଏଲା, ହେଲେ ବର୍ଷାର ଆବାଜଟା ଆଉଛେ, ବର୍ଷା ନି ବୁନ୍ଦି ପଡ଼ବାର୍ ତେଲ୍ ଦିହେଁ। ଆବାଜ ଆସିଗଲାନ। ହଁ, ଏଛେନ୍ ବୁନ୍ଦେ ବୁନ୍ଦେ ପଡ଼ଲା। ଆଜ୍ଞା ନିନି ଖାଇଲା ପଡ଼ିଛେ, ମାଜି ଦେମା। ଯୋଉ ଖାନା ପିନା କର୍ମା ନ, ବର୍ଷା ତ ପୁରା ମାଡ଼ି ଆଏଲା ଟିକେ ଟିକେ। ହେଟା ଯେନ୍ ଉପରକେ କହେଲି ଗଲି ଆରୁ ଭୁରି ଭୁରି କରି କରି ଉଦା କରିଛି, ଫିର୍ ଛାଡ଼ି ଯାଇଛି କୁଣା ଭୁରି ଗୁଟେ ଗୁଟେ। ଏନ୍ତା ଦିନେ ଏନ୍ତା ହଉଥିସି ନ, ଚାଲିଥିସି ନ ବର୍ଷା ପାଏନ୍ଟା। ମେଘ ଢାପି ଦେଇଛେ, କପଡ଼ା ଲତା ବି ଶୁଖେନି କି କିଛି ନି, ଖାଲି ଘର ଦୁଆର ମାଏଟ୍ ଯାହା ଉଦା ହଉଥିସି। ବାବୁ! ହଁ, କାଣା? ହଁ, ହଁ। ମୁଇଁ ଭାତ ଖାଇ ଯାଉଛେଁ ନ, ତୁଇ ଥା। କାଣା ଗୁଟେ ଆନିଛେ କି କାଣା, କାଁ ହେଲେ ବୋଇଲେ ଲାଗୁଛେ, ଶୁନଲା ଏନ୍ତା ଲାଗଲା, ଦେଖିଯିମା ବୋଲତେନି। ଫିର୍ ମାଗୋ, ଗ୍ରୁପ୍ ବାଲେ ମାନେ ତ ଘାଣ୍ଟି ଦଉଛନ୍। ଗୁଟେ ଗ୍ରୁପ୍ଟେ ମୋର୍, ଗୁଟେ ଡିଫେଣ୍ଡର ଗ୍ରୁପ୍ଟେ କର୍ କଥା ଟିକେ ହେସି, ହାଲକା ଲାଗ୍ବା ହେଲେ। ସେମାନେ ଡିଫେଣ୍ଡର ଗ୍ରୁପ୍, ମାସୁଲିଆ ଗ୍ରୁପ୍ ଯେନ୍ଟା, ସେମାନେ ହେନ୍ତା ଯୋଉ ବ୍ଲଗ୍କେ ବୋଲିକିରି ଆଇଥିଲେ ମନିକେ, ଆର୍ ଆମର୍ ଗ୍ରୁପ୍କେ କାଟିଦେମା ବୋଲିକିରି। ସେମାନେ ଆକ୍ଚୁଆଲି ଡରୁଛନ୍, ପଇସା ବୁଝେଇ ସାଇଲେନ, ଆରୁ ଡରୁଛନ୍ ହେଟା ଯେ ଫିର୍ ପଇସା ସୁଝବାର୍ ଲାଗି କେଭେ କୋର୍ଟରୁ ନୋଟିସ୍ ଆସ୍ବା ବୋଇଲେ ବୋଲିକି। ଆକ୍ଚୁଆଲି ଡରବେ ନ ବି ସଭେ। ଆରୁ ନି ଡରବେ ହେଲେ କେଁ ପଇସା ସୁଝିଥିବ ଆର୍ ଫିର୍ ଘାଏ ସୁଝ ବଏଲା ବେଲେ କେନ୍ତା ଲାଗ୍ବା, ଯାହାକେ ବି ହଉ ଆର୍ ଯାହା କଥା ବି ହଉ। ହେଟା ବଏଲେ ଫିର୍ ଫୋନ୍ ଫାନ୍ ବୁଝା ସୁଝା ଘଣ୍ଟେ ଲାଗିଗଲା। ଯା ବାବୁକେ ହେଟା ଗାଧେଇ ଆରି ଭାତ୍ ଖାଇମା ବୋଲଛେ, ଶୁନବାର୍ ନି। ଟାଇମ୍ ହେଇଗଲାନ 11 ବାଜିକରି 13 ମିନିଟ୍। ଯଉ ଖାଇମା ଭାତ ବୁତା ହେଲେ ବୋଲଛେ ମୁଇଁ ଏଟା। ଫିର୍ ଗୁଟେ ଗ୍ରୁପ୍ ଏବେ ରେଜୁଲେସନ୍ ଲେଖବାର୍ ଅଛି, ପଇସା କାଢ଼ି ଯିବି ଯେ। ସେମାନଙ୍କରଟା 2 ଦିନ 3 ଦିନ ମିଟିଂ କଲିନ। ଠିକ୍ ଅଛି ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖିତିଲ୍ ଚାଲ। ଏସଏଚଜି କାମରେ ତ ଘାଣ୍ଟି ହେଇଯିବ। କିଏ ବୋଲଛେ ମିଟିଂ କରି ଆସ, କିଏ ବୋଲଛେ ଛେଜରେ ଯାଇଛନ୍ ନାଇଁ ନ ବେଲେ। ଇଟା ଫିର୍ କାଲି ଆଜ୍ଞା ଟିକେ ଇଟା କାଣା କାଣା ଆନିଥିଲେ, ନଡ଼ିଆ ଆନିଥିଲେ ବେଲେ ମଡ଼ା ପିଠା ଯୁଡ଼େ ବନାସି, ଗୁଟେ ଗୁଟେ ଦୁଇ ଦୁଇଟା ଯେନ୍ତା ହେବା ହେନ୍ତା ଖାଏମା। ପାଇ ଯାଏନ ସୁଜି ଘାଣ୍ଟମି, ଏଛେନ୍ ଟାଇମ୍ ନିନ, ଗୁଳ୍ଦୁଟେ କରବ, ଏକଲା ଲୋକ୍ ଘାଟି ହେବ, ଗୁଳ୍ଦୁ ବେଲା ବାକି ପହେଲା ବା ସୁଜି ବାକି ଅଛେ ଯେ କମ୍ ନ। ଏତ୍କି କେନ କର୍ମି, ଯେତ୍କି ହଉ, 10ଟା ହଉ, 12ଟା ହଉ। ଆଉ ସେ ଚାଁଟି ମଡ଼ା ଫିର୍ କରବାର୍ ଲାଗି କହିଛନ୍, ଚାଁଟି ଘରର ସବୁଆଡ଼େ ହଉଛନ୍ ବହୁତ୍ କିନ୍ ବେଲେ ହେଥିର୍ ଲାଗି ଏଇଟା ପାଏନ୍ ଗରମ୍ ହେଇଗଲାନ ମୋର୍। ଆଉ ଏଇଟା କାଣା ଗା ଗରମ୍ ଲାଗିଯାଉଛେ। ଏଇଟା ନଡ଼ିଆ ବି ପୁର ଦେବାର୍ ଲାଗି ରେଡ଼ି କରିଛେଁ। ଯେତେଟା ପିଠା ନଡ଼ିଆରେ ହେବା ମଡ଼ା ପିଠା ବନାମି, ନି ହେଲେ ସାଧା ପିଠା। ଆଠ୍ ଲୋକକେ 16ଟା ପିଠା ହେଲେ ତ ଦୁଇ ଦୁଇଟା ଖାଏଲୁ। ଏଇଟା ଚିନି, ଏଇଟା ପାଏନ୍ ବି ଫୁଟି ଆଇଲାନ ମୋର୍। ଅଧା ଲିଟର, ଲିଟରେନୁ ଟିକେ କମ୍ ଦେଇଛେଁ ପାଏନ୍। ମୋର୍ ସୁଜି ହେଇଗଲା ରେଡ଼ି। ଆଉ ଯେ ଏଟାକେ କାଣା କେ ମସ୍ତ ତ ହେଇଛେ, କେନ୍ତା ହେବା ଯେ କିଏ ଜାନେ। ଆଉ ପୁର୍ ବି ଆଗ ବନେଇ ଦମା ଆର୍ ପଛେ ଛାନମା। ଆମେ ଭାବୁଥିଲି ଫିର୍ କାଣା କଲି, ଏଇଟା ସେ ନଡ଼ିଆ କୁରା ଆଉ ସୁଜିକେ ଚିଟକି ଦେଲି, ଟିକେ ଖାଇଲି, ଭଲ୍ ଲାଗଲା। ବେଲେ କାଏଁ ଅଯଥା ପେଟ୍କେ ତେଲ୍ ଯିବା, ଏନ୍ତା କରି ତ ଖାଏମା ବଇନି। ବାକି ଛୁଆମାନେ ବୁଝବାର୍ ଅଛେ, ଗୁଟେ ଶୁଇଛେ, ଗୁଟେ ସ୍କୁଲ ଯାଇଛେ, ଆସୁନ୍ ଆର୍ ଦେଖମା କାଣା କାଣା ବଲୁଛନ୍ ଯେ, ନାଇଁ ହେଲେ ଫିର୍ ଦାବି ଦୁବା ଫିର୍ ରଖିଦେଇଥୁଁ। ଭଲ୍ ତ ଲାଗଲା ମତେ। ହେଟା ଫିର୍ ଟିକେ ଏନ୍ତା କରି ଖାଇ ଦେଖ୍ସି, ଟ୍ରାଏ କରି ଦେଖ୍ସି ବଇନି, ଭଲ୍ ଲାଗଲା ବେଲେ ହେନ୍ତା କରି ଏଟା କରିଦେଇଛେଁ। କାଏଁ ତେଲ୍ ଫିର୍ ଖାଏବ, ଲୁଣର୍ ସୁଆଦେ ପେଟ୍କେ ଯିବା, କେତେ କାଣା କଥା। ରନ୍ଧା ବଢ଼ା ଫିର୍ କର୍ମା, 3 ବାଜି କରି ହେଇଗଲା, 3:30। ହଁ, ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କାଣା କାଣା କର୍ମା ଯେ। ଏଟା ବିଲେଇଟା ଚକେଲ୍ ଗୁଟେ ବେଟି ଆନଲା, ଖାଉଛେ, କାଁ ହେଲେ ଅଟା ଚକେଲ୍ କରିଥିଲି। ନାଇଁ, ଇହାଦେ ନି ହେବା। ପାଏନ୍ ଭୁରି ଗୁଟେ। କାଣା ଗୋଟେ ଟ୍ରେଲର ତ ବାକି ହେ, କାଣା ଗୋଟେ ବୋଲସନ୍ ନା। ଅଙ୍କିତ ଥିଲେ କହି ଯାଇଥିତା। ହେଇଗଲାନ, ଆର୍ ଏଇଟା ଜହ୍ନି ଭଜା, ଜହ୍ନି ଆଲୁ ମିକ୍ସ ଭଜା। କେତେ ପାଏନ୍ ଖାଲି ବାହାରିଛି। ଟାଇମ୍ ହେଇଗଲାନ ଏଇଟା କେତେ ଗା, 10 ବାଜିକରି 27 ମିନିଟ୍। ଏଇଟା ଚାଲିଛେ ମୋର୍, ମୁଇଁ ଯେନ୍ କହୁଥିଲି ସକାଲୁ ଗୁଟେ ଗ୍ଲାସ୍, ଆର୍ ଏଛେନ୍ ଗୁଟେ ଗ୍ଲାସ୍। ଇଟା ସକ୍ସେସ୍ ହେମି ବେଲେ କହେମି। ଆର୍ ହେଟା ତେଲ୍ ଟିକେ ମାଖବାର୍ ଲାଗି ବାହାର କରୁଛୁଁ, ରାଇସ୍ ତେଲ୍, ବଡ଼ ଡବାରେ ଅଛେ ଏଟା। ମା ଦେଇଥିଲା ରାଇସ୍ ତେଲ୍ ଗଲା ବର୍ଷ, ନି ସାରବାର୍ ତେଲ୍। ସକାଲରଟା ଥଣ୍ଡା ପାଏନ୍, ଏଛେନଟା ଉଷୁମ୍ ପାଏନ୍। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆର୍ କାଣା କହେମି, ରହୁଛେଁ, ବାଏ ବାଏ। ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ କରି ଥିମା ବେଲେ କାଲ୍‌କେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା।